ସମସ୍ତଙ୍କୁ ସ୍ୱାଗତ ଆମର କୋଚିଂକେ। ଯେହେତୁ ଆମେ ଜାନିଛୁଁ କି ମେଟ୍ରିକ କ୍ଲାସର ଏକ୍ଜାମ ସରିଗଲାନ ଆଉ ପିଲାମାନେ ରିଲାକ୍ସ ମୋଡରେ ଅଛନ୍, କିନ୍ତୁ ତାକର ମନ ଭିତରେ କିଛି ନା କିଛି ଚିନ୍ତା ଘାରି ରହିଛେ, କନଫ୍ୟୁଜନଟେ ଘାରି ରହିଛେ କି ଆମେ ଆଗକେ କାଣା କର୍ମା। +2 ତ କର୍ମା, ଲେକିନ୍ କେନ୍ ଷ୍ଟ୍ରିମରେ କର୍ମା, ଆର୍ଟ୍ସରେ କର୍ମା ଠିକ୍ ହେବା କି ସାଇନ୍ସରେ କଲେ ଠିକ୍ ହେବା, ସେ ଚିନ୍ତାଟା ସବୁବେଲେ ତାକର ମନେ କିଛି ନା କିଛି କି ତାଙ୍କର ଘରର ଲୁକର ମନେ ସବୁବେଲେ ଘାରି ରହିଛେ। ତ ଦେଖମା, ସାଇନ୍ସ ନେଲେ ଭଲ୍ ହେବା କି ଆର୍ଟ୍ସ ନେଲେ ଭଲ୍ ହେବା, ସେ ଉପରେ ଆଜିର ଏଇ ଭିଡିଓଟା। ତ ଯେତେବେଲେ ଆମେ ଷ୍ଟାର୍ଟ କରୁଛୁଁ +2, ସେତେବେଲକୁ ଆମକୁ ଡିସିଜନ୍, ଷ୍ଟ୍ରଙ୍ଗ ଡିସିଜନ୍ ନେବାର୍କେ ପଡ଼ିଥିସି କି ସାଇନ୍ସ କର୍ମା କି ଆର୍ଟ୍ସ କର୍ମା। ବୁଝିହେଲା? ତ ଇଟା ମହା କନଫ୍ୟୁଜନ୍ ଏ, କାରଣ କେରିୟର ଆଗକେ ବନାବାର୍ ଲାଗି ଇଟା ଇମ୍ପୋର୍ଟାଣ୍ଟ ଏ କି ଆମେ ମାଇଣ୍ଡସେଟଟାକେ ଷ୍ଟ୍ରଙ୍ଗ କର୍ମା, କେନ୍ ଡିସିଜନଟାକେ ଷ୍ଟ୍ରଙ୍ଗ କର୍ମା କି କେନ୍ ଆଡ଼କେ ଆମେ ଆମର୍ କେରିୟରଟାକେ ଆଗକେ ବଢ଼ାମା। ଠିକ୍ ଅଛେ, ଦେଖମା ଆର୍ଟ୍ସ ଭର୍ସେସ୍ ସାଇନ୍ସ। ତ ସବଜେକ୍ଟ ଯେତେବେଲେ ଚୁଜ୍ କଲା ବେଲେ ଘରର୍ କିଛିଟା ହେସି, ଛୁଆମାନେ ଯେତେବେଲେ ମେଟ୍ରିକ କ୍ଲାସ୍ ସାରସନ୍, +2କେ ଗଲା ବେଲେ ଘରର୍ ଲୁକେ କିଛି ପ୍ରେସର ପକାସନ୍ କି ନାଇଁ, ତୋର୍ ମାର୍କ ଭଲ୍ ଅଛି, 80%, 85% ମେଟ୍ରିକରେ ଆନିଛୁ, ଯେହେତୁ ତୁଇ ସାଇନ୍ସ ଲାଗି ଏଲିଜିବୁଲ୍ ଆଉ ତୁଇ +2ରେ ସାଇନ୍ସ ନେବାର୍ କଥା। ହେଲା, ତ ଘରେ ପ୍ରେସର ପକାସନ୍ ସେ ଛୁଆ ଉପରେ କି ଆମେ କାଣା, ତୁଇ ସାଇନ୍ସ ନେବାର୍ କଥା, କାରଣ ତୁଇ 80% କି 95% ତୁଇ ମାର୍କ ଆନିଛୁ। ତ ଇଟା ଟ୍ରେଡିସନାଲ ୱେରେ ଚାଲି ଆସିଛେ କି ହାୟର ପରସେଣ୍ଟେଜ ରଖଲା ପିଲା ସାଇନ୍ସକେ ଯିବେ, ଆର୍ ଏଭାରେଜ ଷ୍ଟୁଡେଣ୍ଟ ମାନେ ଆର୍ଟ୍ସକେ ଯିବେ, ଯେନ୍ଟା କି ଗୁଟେ ରଙ୍ଗ କନସେପ୍ଟରେ ଇ ଜିନିଷଟା ଚାଲି ଆସିଛେ। ଘରର୍ ପ୍ରେସରରେ ଆମେ ସବଜେକ୍ଟ ଚୁଜ୍ ନା କରବାର୍ କଥା, କେହନି ଷ୍ଟ୍ରିମକେ ଯିବାର୍ ଆଗରୁ ଘରର୍ ପ୍ରେସରରେ କମ୍ ସେ କମ୍ ନା ଯିବାର୍ କଥା। ବୁଝିହେଲା? ନେକ୍ସଟ ହେଲା ଗୁଟେ ପିୟର ପ୍ରେସର। ପିୟର ପ୍ରେସର ଚାଲିଛେ କି ମୋର୍ ସାଙ୍ଗମାନେ ସାଇନ୍ସ ପଢ଼ଲେ, ଆମେ ଯେନ୍ ଚାରିଟା ସାଙ୍ଗ ହଉଥିଲୁ, ଚାରିଟା ସାଙ୍ଗନୁ ତିନିଟା ସାଙ୍ଗ ସାଇନ୍ସ ପଢ଼ି ଯାଉଛନ୍, ଆଉ ମୁଇଁ ଆର୍ଟ୍ସ କେନ୍ତା ନେମି, ଲାଜ୍ ଲାଗୁଛେ ଇ ଲୋକ୍। ବୁଝିହେଲା? କିମ୍ବା ନିଜର୍ ମାମୁର୍ ପୁଅ କି ପିଉସାର୍ ଝି, ସେମାନେ ସାଇନ୍ସ ପଢ଼ିକରି ଡକ୍ଟର ହେଇଛନ୍ କି ଜଣେ ଇଞ୍ଜିନିୟର ହେଇଛେ, ତ ଆମେ ସେ ଲାଇନରେ ଯିମା କେଁ? ସେମାନଙ୍କର୍ ଲାଇନ୍କେ ଫଲୋ କଲେ ଭେଲ୍ ଆମେ ବି ଇଞ୍ଜିନିୟର ହେମା, ଡକ୍ଟର ହେମା। ହେଲା, ତ ଇ ପ୍ରେସରରେ ଆମର୍ ମାଇଣ୍ଡସେଟଟା ଧୀରେ ଧୀରେ, ଇଟା ଆଜିର କଥା ନୁହେଁ, ବହୁତ ଦିନୁ ଚାଲି ଆସିଛେ କି ପିୟର ପ୍ରେସରଟା ଆମର୍ ଉପରେ ରହୁଛେ। ସେ ପ୍ରେସର ଅନୁସାରେ ଆମେ ଷ୍ଟ୍ରିମକେ ଚୁଜ୍ କରି ଦେଇଥିସୁଁ। ବୁଝିହେଲା? ଯେନ୍ଟା କି ଇଟା ବି ରଙ୍ଗ ଏ। କୌଣସି ପ୍ରେସରରେ ଆମେ ଷ୍ଟ୍ରିମ୍ ଚୁଜ୍ ନା କରବାର୍ କଥା। ବୁଝିହେଲା? ଦେଖମା, ନେକ୍ସଟ ହେଲା ଦେଖମା, ଆର୍ଟ୍ସ ସବଜେକ୍ଟରେ କେଁ କେଁ, ଆର୍ଟ୍ସ ଷ୍ଟ୍ରିମରେ କେଁ କେଁ ସବଜେକ୍ଟ ରହୁଛେ ଆଉ ସାଇନ୍ସ ଷ୍ଟ୍ରିମରେ କେଁ କେଁ ସବଜେକ୍ଟ ରହୁଛେ। ଇଟା ପ୍ରାୟ ପିଲା ଜାନିଥିବ। ଆର୍ଟ୍ସରେ ରହୁଛେ ଆମର୍ ଜିଓଗ୍ରାଫି, ହେଲା, ହିଷ୍ଟ୍ରି, ତାରପରେ ପଲିଟିକାଲ ସାଇନ୍ସ, ସୋସିଓଲୋଜି, ଇ ସବୁ ଜିନିଷ ମାନେ ରହୁଛେ। ଇଂଲିଶ, ହିନ୍ଦୀ, ସାଂସ୍କ୍ରିଟ, ଲିଟରେଚର ସବଜେକ୍ଟ ରହୁଛେ, ହେଲା, ହୋମ ସାଇନ୍ସ ରହୁଛେ, ଇକୋନୋମିକ୍ସ ରହୁଛେ, ଫିଜିକାଲ ଏଜୁକେସନ ରହୁଛେ, କମ୍ପ୍ୟୁଟର ସାଇନ୍ସ ରହୁଛେ, ମିଡିଆ ଷ୍ଟଡିଜ ରହୁଛେ, ଫ୍ୟାସନ ଷ୍ଟଡିଜ ରହୁଛେ, ମ୍ୟୁଜିକ, ଯାହାକି ପରଫର୍ମିଂ ଆର୍ଟ୍ସ କୁହାଯାଏସି, ସେ ଲାଇନଟା ରହୁଛେ। ତାରପରେ ସାଇନ୍ସରେ ରହୁଛେ ବାୟୋଲୋଜି, ଇଂଲିଶ, ଫିଜିକ୍ସ, କେମିଷ୍ଟ୍ରି ଆଉ କମ୍ପ୍ୟୁଟର ସାଇନ୍ସ ବି ରହୁଛେ। ବୁଝିହେଲା? ଇ ସବଜେକ୍ଟ ମାନଙ୍କୁ ଆମେ ଯଦି ସାଇନ୍ସ ପଢ଼ମା, ଇ ସବଜେକ୍ଟ ମାନଙ୍କୁ ଆମକୁ ପଢ଼ା ଲାଗବା, ଆଉ ଆର୍ଟ୍ସ ଯଦି ନେମା, ଇ ସବଜେକ୍ଟ ମାନଙ୍କୁ ଆମକୁ ପଢ଼ା ଲାଗବା। ବୁଝିହେଲା? ନେକ୍ସଟ ଦେଖମା କି ସ୍କୋପଟା କାଣା। ଆମେ ଯେହେତୁ ନୂଆ ଜିନିଷ ଗୁଟେ ଏଣ୍ଟ୍ରି କରୁଛୁଁ, ଆମେ ସେ ବିଷୟରେ ଧୀରେ ଧୀରେ ଜାନବାର୍ ଲାଗି ଚେଷ୍ଟା କରୁଛୁଁ, ତ ଇ ଖରା ମାସ 2 ମାସ ହିଁ ଆମର୍ ନୁ ଟାଇମ୍ ଅଛେ କି କେନ୍ ଷ୍ଟ୍ରିମ୍‌କେ ଆମେ ଏଣ୍ଟ୍ରି କରବାର୍ ଅଛେ। ତ ସେ ଷ୍ଟ୍ରିମ୍ ଯେହେତୁ ନେମା ଆମେ, ତାର୍ ଆଗକେ ଫ୍ୟୁଚରରେ କାଣା ସ୍କୋପ୍ ଅଛେ, ଆର୍ଟ୍ସ ରିଲେଟେଡ୍ କାଣା ସ୍କୋପ୍ ଅଛେ କି ସାଇନ୍ସ ରିଲେଟେଡ୍ କାଣା ସ୍କୋପ୍ ଅଛେ, ଦେଖମା ଆମେ। ଇଥି ଦେଖମା କି ଆର୍ଟ୍ସ ସବଜେକ୍ଟ ମାନେ ଦେଖ, ଇଥି ଆମେ ଟିଚର ହେଇପାରମା, ସ୍କୁଲ ଟିଚର ହେଇପାରମା, ୟୁନିଭର୍ସିଟି ନେଟ୍ ପ୍ରିପାରେସନ୍ କରି କରି କାଣା ପ୍ରଫେସର, ଆସିଷ୍ଟାଣ୍ଟ ପ୍ରଫେସର ହେଇପାରମା। ଟିଚିଂ ଲାଇନରେ ଆମେ କ୍ୟାରିୟରଟା ବନେଇ ପାରମା ଆର୍ଟ୍ସରେ। ବୁଝିହେଲା? ଇଟା ହଉଛେ ଆର୍ଟ୍ସରେ ସ୍କୋପ, କେନ୍ କେନ୍ ଆଡ଼େ ଆମର୍ କ୍ୟାରିୟରଟା ଯିବା ଯଦି ଆମେ ଆର୍ଟ୍ସ ପଢ଼ମା। ହେଲା, ଟିଚିଂ ଲାଇନ୍ ହେଲା, ବୁଝିଲ। ତାରପରେ ରାଇଟିଂ ଆଣ୍ଡ ଜର୍ଣ୍ଣାଲିଜମ୍। କେତେ ପିଲାକୁ ଲେଖବାର୍ ସଉକ୍ ଥିସି, କବିତା ଲେଖବାର୍ ସଉକ୍ ଥିସି, ହେଲା, ଏସେ ଲେଖବାର୍ ସଉକ୍ ଥିସି, କୌଣସି ଟପିକ୍ ଉପରେ ଲେଖବାର୍ ସଉକ୍ ଥିସି, ତ ଆମେ କଣ୍ଟେଣ୍ଟ ରାଇଟର, ଇହାଦେ ୱେବ୍ ପେଜରେ କଣ୍ଟେଣ୍ଟ ମାନେ ଆସୁଛେ, ଦେଖୁଥିବ, ଯେନ୍ସି ବି ୱେବ୍ ପେଜ ହେଲେ କିଛିଟେ ଲେଖା ହେଇଛେ, ସେ କୌଣସି କମ୍ପାନୀ ବାବଦରେ ହଉ କି ତାର୍ ସର୍ଭିସେସ୍ ବାବଦରେ ହଉ, ସେ ସବୁ ରାଇଟିଂ, କଣ୍ଟେଣ୍ଟ ରାଇଟର ହେଇପାରମା ଆମେ, ହେଲା, ଏଡିଟର ହେଇପାରମା, ଜର୍ଣ୍ଣାଲିଷ୍ଟ ହେଇପାରମା, ବୁଝିହେଲା, ରିପୋର୍ଟର ହେଇପାରମା। ଇ ଜର୍ଣ୍ଣାଲିଜମ୍ ଭିତରେ ଯାଉଛେ। ମିଡିଆ ଆଣ୍ଡ କମ୍ୟୁନିକେସନ୍, ଇଟା ଗୁଟେ ଅଛେ, ଯେନ୍ଟା କି ଆମେ କାଣା, ହେଇ ଜର୍ଣ୍ଣାଲିଜମଟା ବି ଯିବା ଇ ଭିତରେ, ବୁଝିହେଲା? ତ ମିଡିଆ କମ୍ୟୁନିକେସନରେ ଅଛେ ଇଭେଣ୍ଟ ମ୍ୟାନେଜର। କୌଣସି ଦେଖୁଥିବ, ଇହାଦେ ଇଭେଣ୍ଟ ମ୍ୟାନେଜର, ଇଭେଣ୍ଟ ପ୍ରୋଗ୍ରାମ କରୁଛନ୍ ଯେନ୍ ମାନେ, ଇହାଦେ ସ୍କୋପ ବେଶୀ ଅଛେ। କୌଣସି କେନ୍ ହିଁ ବିହା ହେଲା, ହଁ, କେନୁ ଏନଗେଜମେଣ୍ଟ ପାର୍ଟିଟେ ହେଲା, ସେ ଉପରେ ଇଭେଣ୍ଟ ମ୍ୟାନେଜର ମାନେ ତାହାକେ ଦାୟିତ୍ୱ ଦିଆଯାଉଛେ କି ସେ ଇଭେଣ୍ଟଟା ମ୍ୟାନେଜ କରବା, ବୁଝିହେଲା? ତ ମିଡିଆ କମ୍ୟୁନିକେସନ ପଢ଼ିକରି ଆମେ ଇ ସବୁ ଜିନିଷ ମାନେ, advertising professional, marketing and communication specialist ହେଲା, ରେଡିଓ ଜକି ହେଲା, ନ୍ୟୁଜ୍ ଆଙ୍କର, ମିଡିଆ ପ୍ଲାନର, ଇ ସବୁରେ ଆମେ କ୍ୟାରିୟରଟା ବନେଇ ପାରମା, ବୁଝିହେଲା? ତାରପରେ ସୋସିଆଲ ସାଇନ୍ସ ଆଣ୍ଡ ରିସର୍ଚ୍ଚ। ଇଥି ଆମେ କାଣା କର୍ମା? ସୋସିଆଲ ୱାର୍କର ହେଇପାରମା, ସୋସିଓଲୋଜିଷ୍ଟ ହେଇପାରମା, ସାଇକୋଲୋଜିଷ୍ଟ ହେଇପାରମା, ଏନ୍ଥ୍ରୋପୋଲୋଜିଷ୍ଟ ହେଇପାରମା, ହିଷ୍ଟୋରିଆନ ହେଇପାରମା। ତାରପରେ କାଣା, ବିଭିନ୍ନ ଲାଙ୍ଗୁଏଜରେ ଆମେ ନିଜର ଦକ୍ଷତା ଦେଖେଇ ପାରମା। ତାରପରେ ରିସର୍ଚ୍ଚ କରିପାରମା, କୌଣସି ସୋସିଆଲ ଷ୍ଟଡିଜରେ ହଉ କିମ୍ବା କୌଣସି ସୋସିଆଲ ୱାର୍କରେ ହଉ, ସୋସିଓଲୋଜି ସବଜେକ୍ଟକେ ନେଇକରି ହଉ କିମ୍ବା ଏନ୍ଥ୍ରୋପୋଲୋଜିର ସବଜେକ୍ଟ ନେଇକରି ହଉ, ସେଟା ଆମେ ରିସର୍ଚ୍ଚ କରିପାରମା ସେ ଟପିକ୍ ଉପରେ। ତାରପରେ ଏଣ୍ଟରପ୍ରେନରସିପ୍ ଆଉ ବିଜନେସ୍ ହେଲା, ଇଥି ବି ଆମେ କ୍ୟାରିୟର ବନେଇ ପାରମା କି ନିଜେ ବି ଏଣ୍ଟରପ୍ରେନର ହେଇପାରମା, ବିଜନେସମ୍ୟାନଟେ ହେଇପାରମା। କେନ୍ କେନ୍ ଲେଭେଲରେ ଦେଖ, ଇଭେଣ୍ଟ ପ୍ଲାନର ଅଛେ, arts craft and business owner ଅଛେ, କ୍ରିଏଟିଭ ଏଣ୍ଟରପ୍ରେନର ଅଛେ, କଲଚରାଲ କନସଲଟାଣ୍ଟ ଅଛେ। ଇ ସବୁରେ ଆମେ କ୍ୟାରିୟର କରିପାରମା। ତାରପରେ ଆର୍ଟ୍ସରେ କାଣା, travel and tourism, tour guide, travel writer, hospitality management ହେଲା, event coordinator, tourism information assistant, ଇ ସବୁ ଇ ଟୁରିଜମ ଲେଭେଲରେ ଆମେ ନିଜର କ୍ୟାରିୟରଟା ବନେଇ ପାରମା। ତାରପରେ ପରଫର୍ମିଂ ଆର୍ଟ୍ସ, ଇଟା ହଉଛେ ପରଫର୍ମିଂ ଆର୍ଟ୍ସ, ଯେନ୍ତା କି ଆକ୍ଟର ହେଇପାରମା ଆମେ, ଡ୍ୟାନ୍ସର ହେଇପାରମା, ସିଙ୍ଗର ହେଇପାରମା, ମ୍ୟୁଜିସିଆନ ହେଇପାରମା, କୋରିଓଗ୍ରାଫର ହେଇପାରମା, ଥିଏଟର ଆର୍ଟିଷ୍ଟ ହେଇପାରମା, ଷ୍ଟେଜ ମ୍ୟାନେଜର ହେଇପାରମା। କିନ୍ତୁ ସେ ଲେଭେଲରେ ଆମକୁ ସ୍ପେସିଫିକେସନ ଦରକାର, ଆଗକେ ଆଗକେ ସେ ହିସାବେ ଆମେ ପଢ଼ତେଲ୍ ଯିବାର୍କେ ପଡ଼ବା। ସେଥିର୍ ଲାଗି ହେଲେ ଆମକୁ ଆର୍ଟ୍ସ ଷ୍ଟ୍ରିମ୍କେ ଢୁକବାର୍ ନିହାତି ଦରକାର। ତାରପରେ ଆଡଭୋକେଟ ହେଇପାରମା, ଲୟର ହେଇପାରମା, ଜଜ୍ ହେଇପାରମା, ହେଲା। ଇ ସବୁ ଜିନିଷ୍ ମାନେ ଆମେ ଲ ପଢ଼ିକରି ଆଗକେ ବଢ଼ିଥିସୁଁ। ଆଉ ଲକେ ଜାନବାର୍ ଲାଗି ହେଲେ ଆର୍ଟ୍ସ ଷ୍ଟ୍ରିମ୍ଟା ନିହାତି ଦରକାର, ବୁଝିହେଲା? ତାରପରେ arts and design, graphic designer ହେଲା, ଆନିମେଟର, ମଲ୍ଟିମିଡିଆ ଆର୍ଟିଷ୍ଟ ହେଲା, ଫ୍ୟାସନ ଡିଜାଇନର, ଇ ସବୁ ଜିନିଷ୍ ମାନେ, ୱାର୍ଡ ମାନେ ଶୁନିଥିବ ତମେ ବେଲେ, ଇ ସବୁରେ ବି ଆମେ କ୍ୟାରିୟରଟା ଆମର୍ ଆଗକେ ବଢ଼େଇ ପାରମା। ତାରପରେ ଗଭର୍ନମେଣ୍ଟ ଯାହା ସର୍ଭେଣ୍ଟ ଦେଖୁଛ, ଇ ସବୁ କାଣା, ଯେନ୍ଟା କି ଟପ୍ କମ୍ପିଟେଟିଭ୍ ଏକ୍ଜାମରେ ଗଣା ଯାଏସି ଆଇଏଏସ୍ଟା, ହେଲା, ଯେନ୍ଟା କି ଡିଷ୍ଟ୍ରିକ୍ଟ ମାଜିଷ୍ଟ୍ରେଟ ହିସାବେ ଆମେ ରିପ୍ରେଜେଣ୍ଟ କର୍ମା। ଆଇଏଏସ୍ ପଦବୀଟା ସଭେ ଜାଣିଛ, ହାଏଷ୍ଟ କମ୍ପିଟେଟିଭ୍ ଏକ୍ଜାମ ହେସି ଇଟା। ଆଇଏଏସ୍ ବି ହେଇପାରମା, ହେଲା, ଅନେକ ପଲିଟିକାଲ ଏନାଲିଷ୍ଟ ହେଇପାରମା, ଫରେନ୍ ସର୍ଭିସ ଅଫିସର ହେଇପାରମା, ହେଲା। ଇ ସବୁ ଗଭର୍ନମେଣ୍ଟ ସେକ୍ଟରରେ ବି ଆମର୍ ସ୍କୋପ ଅଛେ ଆର୍ଟ୍ସ ପଢ଼ି କରି ବି, ହେଲା। ଆଉ ସାଇନ୍ସ ତ କଥା ତମେ ଜାନିଛ, ଯେନ୍ଟା କି ଡକ୍ଟର ହେଇପାରମା, ମେଡିକାଲ ଲାଇନରେ ଯାଇପାରମା, ଇଞ୍ଜିନିୟର ହେଇପାରମା, ହେଲା। ତାରପରେ ନେଭି, ମର୍ଚେଣ୍ଟ ନେଭି ଏଣ୍ଟ୍ରାନ୍ସ ହେସି, ସାଇନ୍ସ ଦରକାର, ସାଇନ୍ସ ଥ୍ରୋନୁ ମର୍ଚେଣ୍ଟ ନେଭିରେ ଏଣ୍ଟ୍ରି କରିପାରମା, ହେଲା। ଏୟାର ଫୋର୍ସ ଜଏନ୍ କରିପାରମା, ଏଷ୍ଟ୍ରୋନଟ୍ ହେଇପାରମା, କାଣା, IT engineer ବା କମ୍ପ୍ୟୁଟର ସାଇନ୍ସ ପଢ଼ିକରି IT engineer ହେଇପାରମା, ହେଲା, ସାଇଣ୍ଟିଷ୍ଟ ହେଇପାରମା, ହେଲା। ଫରେନ୍ସିକ୍, ଇଟା କାଣା? ଫରେନ୍ସିକ୍ ଦେଖିଥିବ, ସିବିଆଇ ଇନଭେଷ୍ଟିଗେସନ୍ ସାରିଲା, କଲା ଟାଇମରେ ଫରେନ୍ସିକ୍ ବାଲାକୁ ଡକା ହେଇଥିସି, ସେମାନେ ତଦନ୍ତ କରସନ୍, ହେଲା। ତ ଫରେନ୍ସିକ୍ ଆଡ଼କେ ଭି ଆମର୍ କ୍ୟାରିୟରଟା ଆଗକେ ବଢ଼ି ପାରମା। ତ ଇଟା ହଉଛେ ସ୍କୋପ୍। ତ ଇ କ୍ୟାରିୟର ଯେନ୍ ଯେନ୍ ତମର୍ ଇଚ୍ଛା ଅଛେ, କେନ୍ ଫିଲ୍ଡରେ ତମେ ଯିବାର୍‌କେ ଚାହୁଁଛ, ସେ ସ୍କୋପ୍ କେଁ କେଁଟା ଅଛେ ଆର୍ଟସ୍ ଆଉ ସାଇନ୍ସରେ, ସେଟାକେ ଭି ଟିକେ ଥୋରୋ ଏନାଲିସିସ୍ କରବାରଟା ଜରୁରୀ ଏ। ମୁଇଁ ଯେନ୍ ପାଠ ପଢ଼ବାର୍‌କେ ଯାଉଛେଁ, ସେତେ ଆଗକେ କାଣା ଏ, ମୋର୍ କ୍ୟାରିୟରଟା କାଣା ହେବା ଆଗକେ, କେଁ କେଁ ସ୍କୋପ୍ ଅଛେ, ସେଟାକେ ଦେଖିକରି ଆମେ ଆଗକେ ବଢ଼ମା। ହେଲା, ତ ଇଟା ତ ଥିଓରିଟିକାଲ ଜିନିଷ୍ ହେ କି ନାଇଁ, ଆର୍ଟସରେ ଇ ଜିନିଷ୍ ମାନେ ଥିସି, ସାଇନ୍ସରେ ଇ ଜିନିଷ୍ ମାନେ ଥିସି। ହେଲା, ତଥାପି ବି ଆମର୍ ମନ୍ ଭିତରେ କନଫ୍ୟୁଜନ ହଉଛେ, ଯେନ୍ତା କି ପ୍ରେସର କହେଲି, ଘରର୍ ପ୍ରେସର ପଡୁଛେ କି ନାଇଁ, ତୁଇ ସାଇନ୍ସ ହିଁ ପଢ଼ବୁ, ହେଲା, କି ଅମକାର ପୋ ସାଇନ୍ସ ପଢ଼ିଛେ, ତୁଇ ବି ସାଇନ୍ସ ପଢ଼ବୁ, ସେ ଅମକାର ପୋ ମେଡିକାଲ ପାଇଛେ, ହେଲା, ଗାଁରେ ଜଣେ ହିଁ ମେଡିକାଲ ଡକ୍ଟର ହେଇଛେ, ତୁଇ ଭି ନେକ୍ସଟ ଡକ୍ଟର ହେବୁ। ଇ ସବୁ ପ୍ରେସରରେ ବିଲକୁଲ ହିଁ ରହେବାର୍ ନାଇନ। ଆମକୁ କାଣା ଦେଖବାର୍ ଅଛେ? ଆମକୁ ଦେଖବାର୍ ଅଛେ ଆମର୍ ଷ୍ଟ୍ରେଙ୍ଗଥଟା କାଣା, ହେଲା, ଆମର୍ ଷ୍ଟ୍ରେଙ୍ଗଥ କାଣା ଏ, କେନ୍ ଲେଭେଲରେ ଆମେ ପାଠ ପଢ଼ିଛୁଁ, ହେଲା, ଆମେ କେନ୍ ସବଜେକ୍ଟରେ ଆମେ ଷ୍ଟ୍ରଙ୍ଗ ଅଛୁଁ, ସେ ଜିନିଷଟାକେ ଏନାଲିସିସ୍ କରବାର୍ ଜରୁରୀ ଏ। ଆମର୍ ଷ୍ଟ୍ରେଙ୍ଗଥଟା କାଣା ଏ ଆଉ ଆମର୍ ୱିକନେସଟା କାଣା ଏ, ଆମେ କେନ ଦୁର୍ବଳ ଅଛୁଁ, ହେଲା। ଇ ଯେନ୍ ଷ୍ଟୁଡେଣ୍ଟ ଷ୍ଟ୍ରେଙ୍ଗଥ ଆଉ ୱିକନେସକେ ଭଲସେ, ନିଜର୍ ଷ୍ଟ୍ରେଙ୍ଗଥ ଆଉ ୱିକନେସକେ ଭଲସେ ଯଦି ଷ୍ଟଡି କରୁଛେ, ହେଲା, ତ ସେ ହିଁ କ୍ୟାରିୟରକେ ଆଗକେ ବାଛବାର୍‌କେ ତାହାକେ ସୁବିଧା ହେଇଥିସି। ତ ଷ୍ଟ୍ରେଙ୍ଗଥ ଆମେ କେନୁ ଜାନମା? କେନୁ ଜାନମା? ସିମ୍ପଲ କଥା, ଆମର୍ ମେଟ୍ରିକର ରିଜଲ୍ଟରେ ସେ ଜିନିଷଟା ରିଫ୍ଲେକ୍ଟ ହେଇଯିବା। ଯଦି ମ୍ୟାଥରେ, ମ୍ୟାଥ ହେଲା, SCP ହେଲା, SCL ହେଲା, ଇ ସବଜେକ୍ଟ ମାନକୁ ଯଦି ଭଲ୍ ମାର୍କ ଆନିଛୁଁ, ଏକ୍ସେଲେଣ୍ଟ ମାର୍କ ଯଦି ଆନିଛୁଁ, 80%, 90% ଯଦି ଆନିଛୁଁ, ବେଲେ ନୋ ଡାଉଟ୍ ଆମେ ସାଇନ୍ସ ଆମେ କ୍ୟାପଚର କରିପାରମା, ସାଇନ୍ସ ଆଡ଼କେ ଯିବାର କଥା। କିମ୍ବା ଆମର୍ ଯଦି ଆମ୍ବିସନ୍ ଅଛେ କି ଭଲ୍ ଡକ୍ଟରଟେ ହେମି, କି ଇଞ୍ଜିନିୟରଟେ ହେମି, କି ନେଭି ଜଏନ୍ କରମି, କି ଏୟାରଫୋର୍ସ ଜଏନ୍ କରମି, ଇ ସବୁରେ କାଣା ହେବା? ଇଥିର୍ ଲାଗି ସାଇନ୍ସ ଦରକାର। କିନ୍ତୁ ତମର୍ ରିଜଲ୍ଟ ଯଦି ଭଲ୍ ମାର୍କ ଅଛେ ସାଇନ୍ସ ରିଲେଟେଡ୍ ସବଜେକ୍ଟରେ, ତ ତମେ ସାଇନ୍ସ ଆଡ଼କେ ତମକୁ ଯିବାର କଥା। ତାରପରେ ଯେହେତୁ ମ୍ୟାଥ, ସାଇନ୍ସ ସବଜେକ୍ଟ ମାନେ ଭଲ୍ ହେଲା, ଯଦି ତମର ଇଂଲିଶ, ହିନ୍ଦୀ, ହିଷ୍ଟ୍ରି ହେଲା, ତାରପରେ କାଣା ରାଜନୀତି ବିଜ୍ଞାନ, ପଲିଟିକାଲ ସାଇନ୍ସ, ଇ ସବଜେକ୍ଟ ମାନକୁ ତମର ରୁଚି ଅଛେ, ଭଲ୍ ମାର୍କ ମାନେ ଆନିଛ, ଇ ସବଜେକ୍ଟ ମାନକୁ 80% ଲେଖା, 75% ଲେଖା ଆନିଛ, ବେଲେ ତମେ କାଣା ଆର୍ଟସ ଆଡ଼କେ ଯିବାର କଥା। ତମର ଇ ସବଜେକ୍ଟରେ କାଣା ଷ୍ଟ୍ରେଙ୍ଗଥ ଅଛେ, ବୁଝିହେଲା? ଯଦି ତମେ, ଫେର୍ କହିଦଉଛେଁ, ଯଦି ତମେ ସାଇନ୍ସ ରିଲେଟେଡ୍ ସବଜେକ୍ଟରେ ଭଲ୍ ମାର୍କ ଆନିଛ, ତମର ସାଟିସ୍ଫାକ୍ସନ ଅଛେ, ତ ସାଇନ୍ସକେ ତମେ ଚୁଜ୍ କର। ଯଦି ଭଲ୍ ମାର୍କ ନା ଆନି ସାଇନ୍ସ ରିଲେଟେଡ୍ ସବଜେକ୍ଟରେ, କିନ୍ତୁ ଇଥି ଭଲ୍ ମାର୍କ ମାନେ ଆନିଛ, ତ ଯେତେ ପ୍ରେସର କଲେ ଭି ତମେ ଆର୍ଟସ ହିଁ ଚୁଜ୍ କରବ। କେଁ ହେଲା ଯେ ଇଥି ତମେ ବେଶୀ ମାର୍କ ଆନିଛ? କାରଣ ତମେ ବେଶୀ ଟାଇମଟା ପଢ଼ବାରେ ଟାଇମଟା ଇ ସବଜେକ୍ଟ ମାନକୁ ଦେଇଛ। କେଁ ହେଲା ଯେ ବେଶୀ ଟାଇମ ଦେଇଛ? କେଁ ହେଲା ଯେ କି ତମର କାଣା ଇ ସବଜେକ୍ଟ ପ୍ରତି ଇଣ୍ଟରେଷ୍ଟଟା ଅଛି। ଯଦି ତମର ଇଣ୍ଟରେଷ୍ଟ ନା ଥିତା, ହେଲା, ତ ଇ ସବଜେକ୍ଟ ମାନକୁ ତମେ କମ୍ ଟାଇମ ଦେଇଥିତ। ଯେହେତୁ ବେଶୀ ମାର୍କ ଆନିଛ, ବେଶୀ ଟାଇମ ଦେଇକରି ପଢ଼ିଛ, ଯେହେତୁ ତମର ଇଣ୍ଟରେଷ୍ଟଟା ଇ ସବଜେକ୍ଟ ମାନକୁ ଅଛି। ଯଦି କୌଣସି ପିଲା ସବୁଥି ବଢ଼ିଆ ମାର୍କ ଆନିଛେ, ମନେକର ମ୍ୟାଥ, SCP, SCL, ଇ ସବୁଥିରେ 80% ଆନିଛେ, ତାରପରେ ଇଂଲିଶ, ହିନ୍ଦୀ, ହିଷ୍ଟ୍ରି, ହେଲା, ତାରପରେ ସାମାଜିକ ବିଜ୍ଞାନ, ଇ ସବୁରେ ଭି 80% ଲେଖା ଆନିଛେ, ହେଲା, କି 90% ଲେଖା ଆନିଛେ, ଓଭରଅଲ୍ ସବଜେକ୍ଟ ତାର ବଢ଼ିଆ ହେଇଛେ, ସେନୁ ସେ ଜାଗାରେ ସେ ପିଲା କାଣା କରବା? ସେ ପିଲା ଭାବବା କି ମୋର୍ ରୁଚିଟା କେନ୍ ଆଡ଼େ ଅଛେ, କେନ୍ ସବଜେକ୍ଟ ଆଡ଼େ ଅଛେ, କି ମତେ ଇଂଲିଶ ପଢ଼ବାର୍ କେ ବେଶୀ ଭଲ୍ ଲାଗୁଛେ, କି ହିନ୍ଦୀ ପଢ଼ବାର୍ କେ ବେଶୀ ଭଲ୍ ଲାଗୁଛେ, ସାଇନ୍ସରେ ଭଲ୍ ମାର୍କ ଆନିଥିଲେ ବି, ହେଲା, କାଣା ହେସି, କେତେଟା ଏକ୍ଜାମ ପ୍ରେସରରେ ବି ବେଶୀ ଭଲ୍ କରିଦେସନ୍ SCP, SCL ରେ। ମନ୍ ନା ଥିଲେ ବି ପଢ଼ି ପଢ଼ି ଘୁସି ଘୁସା କରି ସେମାନେ କାଣା ଭଲ୍ ପରସେଣ୍ଟେଜ ଆନି ପକାସନ୍। କିନ୍ତୁ କିଛି ଇଚ୍ଛା ଥିସି କି ଇ ସବଜେକ୍ଟ ମାନକୁ ବି ମୁଇଁ ଆଗକେ ପଢ଼ତି ବାକିର୍। ତ ଯେନ୍ ଇଚ୍ଛା ଅଛେ, ଯେନ୍ ସବଜେକ୍ଟ ପ୍ରତି ଇଚ୍ଛା ଅଛେ, ସେଟାକେ ତମେ ନିଜର ଷ୍ଟ୍ରେଙ୍ଗଥ ପଏଣ୍ଟ ବନ ଆଉ ସେ ଆଗକେ ଯାଅ, ସେ ଷ୍ଟ୍ରିମଟା ତମେ ନିଅ। ବୁଝିହେଲା? ତ କନକ୍ଲୁଜନରେ କାଣା ପହଞ୍ଚିଲା ଆମେ କି ଷ୍ଟ୍ରିମ୍ ଆମକୁ ବାଛବାର୍ ଅଛେ, କାହାରି ପ୍ରେସରରେ ବାଛବାର୍ ନାନ, ଆମର୍ ନିଜର ଷ୍ଟ୍ରେଙ୍ଗଥ ଆଉ ୱିକନେସ୍ କେନୁ ରହୁଛେ ସେଟାକେ ଦେଖିକରି କାଣା ଷ୍ଟ୍ରିମ୍ କେଟା ବାଛବାର୍ ଅଛେ। ଆଉ ଘରର୍ ଲୋକକୁ ବି ସେ ହିସାବେ ବୁଝାବାର୍ ଅଛେ କି ନାଇଁ, ମୁଇଁ ଇ ଜାଗାରେ ମୋର୍ ଷ୍ଟ୍ରଙ୍ଗ ପଏଣ୍ଟ ଅଛେ, ମୁଇଁ ଇ ଜିନିଷ୍ ମାନେ କରଲେ ମତେ ଭଲ୍ ଲାଗ୍ବା, ଇଥିର୍ ପ୍ରତି ମୋର୍ ଇଣ୍ଟରେଷ୍ଟଟା ଅଛେ, କିମ୍ବା ଇଥିର୍ ପ୍ରତି ମୋର୍ ଦୁର୍ବଳତା ଅଛେ, ମୁଇଁ ଇ ଜିନିଷଟା କରବାର୍ କେ ନା ଚାହେଁବାର୍। ତାପରେ ପ୍ରେସର ପକାବାର୍ ଆଗରୁ ତମେ କ୍ଲିୟର କଟ୍ ସେଟା ଘରେ ଜଣେଇ ଦିଅ, ଯେନ୍ଟା କି ତମକୁ କେରିୟର ବାଛବାର୍ ଲାଗି ଆଗକେ ତମକୁ ସୁବିଧା ହେବା। ବୁଝିହେଲା? ଇଟା ସାଇନ୍ସ ଆଉ ଆର୍ଟ୍ସର ଦ୍ୱନ୍ଦ୍ୱରେ ବାହାରମା। ତ ଇନୁ ଦେଖମା, ମୁଇଁ ଦୁଇ ଜଣଙ୍କର ଫଟୋ ଦେଇଛେଁ, ହେଲା, ସଭେ ଚିହ୍ନୁଥିବ। ଇଏ ହଉଛନ୍ ଡକ୍ଟର ମନମୋହନ ସିଂ, ବୁଝିହେଲା? ଡକ୍ଟର ମନମୋହନ ସିଂ, ଯିଏ କି ଆମର ପ୍ରଧାନମନ୍ତ୍ରୀ ଥିଲେ, ପ୍ରଧାନମନ୍ତ୍ରୀ ହିସାବେ ଥିଲେ, ହେଲା। ସେ ହଉଛନ୍ ଗୁଟେ ଇକୋନୋମିଷ୍ଟ, ଅର୍ଥଶାସ୍ତ୍ରରେ ସେ ପାଠ ପଢ଼ିଛନ୍। ଯେତେବେଲେ 1991 ମସିହାରେ, 1991 ମସିହାରେ ଫାଇନାନ୍ସିଆଲ କ୍ରାଇସିସ୍ ହେଲା, ଫାଇନାନ୍ସିଆଲ କ୍ରାଇସିସ୍ ହେଲା ଇଣ୍ଡିଆରେ, ଯେତେବେଲେ GDP ତଲକେ ଖସିଗଲା, ଅର୍ଥନୀତି ଆମର ଦୁର୍ବଳତା ହେଇଗଲା, ହେଲା, ଦୁର୍ବଳ ହେଇ ପଡ଼ଲା, ଭୁଷୁଡ଼ି ପଡ଼ଲା ଅର୍ଥନୀତିଟା ଦେଶରେ, ବେଲେ ମନମୋହନ ସିଂ ସେତେବେଲେ ଆମର ଫାଇନାନ୍ସ ମିନିଷ୍ଟର ଥିଲେ। କେତେବେଲେ? 1991 ବେଲକେ ଆମର ଫାଇନାନ୍ସ ମିନିଷ୍ଟର ଥିଲେ। ସେ ତାଙ୍କର ଅର୍ଥଶାସ୍ତ୍ରର କାଣା ତାଙ୍କର ଅଭିଜ୍ଞତାକେ କାର୍ଯ୍ୟକାରୀ କରାଲେ ଆଉ ଅନେକ ପ୍ରୋଗ୍ରାମ ସ୍କିମ୍ ମାନେ ଲଞ୍ଚ କଲେ ଦେଶରେ। ହେଲା, ଦେଶରେ ଅନେକ ପ୍ରୋଗ୍ରାମ ସ୍କିମ୍ ଲଞ୍ଚ କଲେ ଆଉ ଦେଶର GDP କେ ଗ୍ରୋଥ କରାଲେ। ହେଲା, ତାଙ୍କର ଦ୍ୱାରା ହିଁ ଯେନ୍ ଭୁଷୁଡ଼ି ଯାଇଥିବା ଅର୍ଥନୀତି ବ୍ୟବସ୍ଥାଟା ଆମର ଦେଶର, ତାଙ୍କର ଲାଗି ଆଗକେ ବଢ଼ି ପାରଲା। ହେଲା, ତାରପରେ ଦେଖମା ଡକ୍ଟର APJ Abdul କାଲାମ। ଜାନିଛ, ମିସାଇଲ ମ୍ୟାନ୍ କୁହାଯାଏସି, ମିସାଇଲ ମ୍ୟାନ୍ କୁହାଯାଏସି। କାଁ ହେଲା ଯେ କି ସେ ଅନେକ କ୍ଷେପଣାସ୍ତ୍ର ଆମର୍ ଦେଶକେ ସେ କାଣା ସହଯୋଗ କରିଛନ୍ କ୍ଷେପଣାସ୍ତ୍ର ବନାବାର୍ ଲାଗି। ହେଲା, ପରମାଣୁ ବୋମା, ପରମାଣୁ ବୋମାର ଟେଷ୍ଟିଂ ହେଇଛେ ଆମର୍ ଇଣ୍ଡିଆରେ ତାଙ୍କର୍ ଲାଗି। ହେଲା, ତାଙ୍କର୍ ଲିଡରସିପରେ ହେଇଛେ, ସେ ଗାଇଡ୍ କରିଛନ୍ ଆମକୁ। ହେଲା, ଅନେକ କ୍ଷେପଣାସ୍ତ୍ର ସେ ବନେଇଛନ୍, ହେଥିର୍ଲାଗି ତାଙ୍କୁ ମିସାଇଲ ମ୍ୟାନ୍ ବି କୁହାଯାଏସି। ତ ତାଙ୍କର୍ ବି ଅଭିଜ୍ଞତା ଥିଲା ସାଇନ୍ସରେ, ସେ ସାଇଣ୍ଟିଷ୍ଟ ଆନ୍, ସାଇନ୍ସର ଅଭିଜ୍ଞତାଟା ସେ କାଣା ଇଣ୍ଡିଆକେ ସଶକ୍ତ କରାବାର୍ ଲାଗି ତାଙ୍କର୍ ଅଭିଜ୍ଞତାଟା ସାଇନ୍ସର କାର୍ଯ୍ୟକାରୀ କରେଇଛନ୍ ଆଉ ଆମର୍ ଦେଶକେ ଆଗକେ ବଢ଼େଇଛନ୍। ତ ଇନୁ ଦେଖମା କି ଡକ୍ଟର ମନମୋହନ ସିଂ ଜଣେ ଇକୋନୋମିଷ୍ଟ ହାନ୍ ଆଉ ଜଣେ ସାଇଣ୍ଟିଷ୍ଟ ହାନ୍, ଦୁହି ଜଣ ମିଶିକରି ଦୁହି ଜଣକର୍ କାଣା ତାଙ୍କର୍ ଅଭିଜ୍ଞତା କାର୍ଯ୍ୟକାରୀ କରେଇଛନ୍, ସିଏ ବି ସାଇନ୍ସର ଅଭିଜ୍ଞତା କାର୍ଯ୍ୟକାରୀ କରିଛନ୍। ଆର୍ଟ୍ସ ଆଉ ସାଇନ୍ସର କମ୍ବିନେସନରେ ଦେଶଟା ସବୁବେଲେ ଆଗକେ ବଢ଼ିଥିସି। ଇଟା ନୁହେଁସି କି ଖାଲି ସାଇଣ୍ଟିଷ୍ଟ ମାନେ କିମ୍ବା ସାଇନ୍ସ ପଢ଼ଲା ଛୁଆ ମାନେ ଦେଶକେ ଟେକି ଦେବେ କିମ୍ବା ଖାଲି ଆର୍ଟ୍ସ ପଢ଼ଲା ଛୁଆ ମାନେ ଦେଶକେ ଟେକି ଦେବେ, ନାଇଁ। ଆମକୁ ଯଦି ଦେଶକେ ଆଗକେ ବଢ଼ାବାର ଅଛି, ତ ଆମକୁ ଆର୍ଟ୍ସ ଆଉ ସାଇନ୍ସ ଷ୍ଟୁଡେଣ୍ଟ ସମସ୍ତଙ୍କୁ ମିଲି ମିଶେଇ କରି ଆଗକେ ବଢ଼ାବାର କଥା। ବୁଝିହେଲା? ଆଉ ଜଣକର ଉପରେ କି କୌଣସି ଗୁଟେ ଷ୍ଟ୍ରିମରେ ଦେଶଟା ଆଗକେ ନା ବଢ଼ିଥାଏ। ତ ଇମ୍ପୋର୍ଟାନ୍ସଟା ଜାନଲ, ଆର୍ଟ୍ସର ଇମ୍ପୋର୍ଟାନ୍ସ ଅଲଗା, ସାଇନ୍ସର ଇମ୍ପୋର୍ଟାନ୍ସ ଅଲଗା, କିନ୍ତୁ ମିଲିମିଶି କରି ସେମାନେ କାମ କରିଛନ୍ ଦେଶକେ ଆଗକେ ବଢ଼ାବାର୍ ଲାଗି। ଆମେ ଷ୍ଟ୍ରିମ୍ କାଏଁ ଯେ ଚୁଜ୍ କରୁଛୁଁ? ଚାକିରିଟେ ପାଇକରି ଏଶୋ ଆରାମ ଜିନ୍ଦଗି ପାଇବାର୍ ଲାଗି ନୁହେଁସେ, କାରଣ ଆମର୍ ଅଲ୍ଟିମେଟ୍ ଗୋଲଟା ଦେଶର ଉନ୍ନତି। ଦେଶ ଯଦି ଉନ୍ନତି ନା କଲା ସେନ, ଆମେ ପଢ଼ି କରି କି ଚାକିରି କରି କରି ଘର ବାରି ପିଲା ଛୁଆ କରି କରି କିଛି ଲାଭ ନାଇଁ। ହେଲା, ତ ଅଲ୍ଟିମେଟ୍ ଗୋଲ୍ଟା ଆମର୍ ଦେଶର ଉନ୍ନତି ଆଏ। ଆମେ ଯେନ୍ ପାଠ ବି ପଢ଼ମା, ଯେନ୍ ଷ୍ଟ୍ରିମ୍ ବି ପଢ଼ମା, ଆମେ ଦେଶର ଉନ୍ନତି କରବାରଟା ଆମେ ସବୁବେଲେ ଆମର୍ ମନ୍ ଭିତରେ ଆମର୍ ଚିନ୍ତାଧାରାଟା ଥିବାର କଥା। ଠିକ୍ ଅଛେ? ତ ଯେତେବେଲେ ବି ଷ୍ଟ୍ରିମ୍ ଚୁଜ୍ କରୁଛ, ନିଜ ଷ୍ଟ୍ରେଙ୍ଗଥ ପଏଣ୍ଟକେ ଦେଖ, କେନ୍ଥି ମୁଇଁ ଫିଟ୍ ହେଇପାରମି। ତମର୍ କଥା ଖାଲି, ଅଲଗା କିଏ କାଣା କହେଲା, କାଣା ନାଇଁ, ସେ କାଣା କଲା, ଇ ଜିନିଷ୍ ନାଇଁ। ନିଜେ କେନ୍ ଜାଗାରେ ତମେ ଫିଟ୍ ହେଇପାରୁଛ, ସେ ଜିନିଷ୍କେ ଦେଖ, ତାର୍ ପରେ ଷ୍ଟ୍ରିମ୍ଟା ଚୁଜ୍ କରବା। ଆଶା କରୁଛେଁ ଭିଡିଓଟା ଭଲ୍ ଲାଗିଥିବା, ଆଉ ଯଦି ଭଲ୍ ଲାଗଲା ତ ଅତ୍ୟଧିକ ମାତ୍ରାରେ ସେୟାର କରୁନ୍, କମେଣ୍ଟ କରୁନ୍। Thank you.